ବିକାଶର ସବୁଠାନୁ ବଡ଼୍ ଆର୍ ଭଲ୍ ଉଦାହରଣ କାଣା ହେଇପାରେ? ହୁଏତ ତାର୍ ସହଜ ଆର୍ ସୁନ୍ଦର ଉତ୍ତର ହେଉଛେ ଯେ ଗୁଟେ ମନୁଷ୍ୟର ଜୀବନ ବଞ୍ଚବାର ମାନକେ ଭଲ୍ କରିପାରବାରଟା ହିଁ ହେଉଛେ ବିକାଶ। ତାର୍ ଗୁଟେ ଅତି ନିଚ୍ଛକ ଆର୍ ପ୍ରାମାଣିକ ଚିତ୍ର ଦେଖବାର୍‌କେ ମିଲିଛେ କଳାହାଣ୍ଡି ଜିଲ୍ଲାର ଲାଞ୍ଜିଗଡ଼ର ନଙ୍ଗଲବାହାଲି ଗାଁନେ। ପାହାଡ଼ ଉପରେ ରହୁଥିବାର କିଛିଟା ପରିବାରଙ୍କୁ କେନ୍ଦ୍ର ଆର୍ ରାଜ୍ୟ ସରକାରଙ୍କର ଭିନ୍ ଭିନ୍ ଯୋଜନା ମାଧ୍ୟମେ ତାଙ୍କୁ ଘରଦ୍ୱାର ଦେବାର ସାଙ୍ଗେ ସବୁ ସୁବିଧା କରାଯାଇଛି। ରହେବାର୍ ଲାଗି ଘର, ଟଏଲେଟ୍, ଯିବାର ଆଇବାର ଲାଗି ରୋଡ ରାସ୍ତା, ଚାଷବାସ କରବାର୍ ଲାଗି ଜଲସେଚନ ସୁବିଧା କରବାର୍ ଲାଗି ଚେକ୍ ଡ୍ୟାମ୍, ପିଇବାର୍ ଲାଗି ପାଏନ୍‌ର ସୁବିଧା, ତାଙ୍କର ପୂଜା ଲାଗି ଧର୍ନି ଗୁଡ଼ି ବନା ହେଇଛେ। ଚାରିଆଡ଼େ ଗଛମାନେ ବି ଲଗାଯାଇଛେ। ସବୁ ପ୍ରକାର ସୁବିଧା କରାହେଇଛେ, ଯେନ୍ତା ପାହାଡ଼ ଉପରୁ ଆସିକରି ଲୋକମାନେ ଭଲସେ ଇଠାନେ ରହିପାରବେ। ଉପରେ ରହୁଥିଲୁ, ବିକାଶ ନଗର ନେ ତଲେ ରହୁଛୁ। ବନେ ନାଇଁ ଲାଗୁତାଇ, ଏବେ ବନେ ଲାଗୁଛେ ନେ। ସବୁ ସୁବିଧା, ଲାଟ୍ରିନ୍, ବାଥରୁମ୍, ଘର, ରନ୍ଧା ବଢ଼ା ସବୁ ସୁବିଧା ହଉଛେ ନେ ଏବେ। ଗାଡ଼ି ଘର ପତେ ସବୁ ଜିନିଷ ଆନି ଦଉଛି। ନବୀନ ସରକାରକେ ଧନ୍ୟ ଧନ୍ୟବାଦ କରମୁ, ସବୁ ସରକାର ଦଉଛି, ସବୁ ସୁବିଧା କରୁଛି। ଏନେ ଉପରେ, ଏନେ ବିକାଶ ନଗର। ସେ ନବୀନ ସରକାର ବନେଇ ଦେଲା। ନାଇଁ, ଜଙ୍ଗଲ ଭିତରେ ରହିଥିଲୁ, କେନ୍ତା ଭଲ୍ ହେବା। ଇଟା ଜଙ୍ଗଲ ଥିଲା ତ, ଇଟା ପଙ୍ଗି କରି ବନେଇ ଦେଲା କେ ଭଲ୍ ହେଲା ଦିଦି। କେନ୍ଦ୍ର ସରକାର ଆର୍ ରାଜ୍ୟ ସରକାର ଏନ୍ତା ବହୁତଟି ଯୋଜନା କରିଛନ୍, ଯେନ୍ଟା ସାଧାରଣ ଲୋକମାନଙ୍କର ଜୀବନକେ ଭଲ୍ କରିପାରବାର୍ ଲାଗି ବହୁତ ସକ୍ଷମ। ଗୁଟେ ଜନମଙ୍ଗଳକାରୀ ରାଷ୍ଟ୍ରର ସେଟା ହିଁ କର୍ତ୍ତବ୍ୟ ଆଏ। ଯଦି ଯୋଜନାମାନକୁ ଠିକ୍ ସେ ଲାଗୁ କରାଗଲେ ବେଲେ ବିକାଶ ନଗର ବାଗିର୍ ବହୁତଟେ ଉଦାହରଣ ଦେଖବାର୍‌କେ ମିଲିପାରବା। ଇନେ ଇ ପରିବାରମାନେ ଆଗରୁ ପାହାଡ଼ ଉପରେ ରହୁଥିଲେ। ଇନ ଇମାନକୁ ରାଜ୍ୟ ସରକାରଙ୍କର ଆଡ଼ୁ ଜମି ଦିଆଯାଇଛେ, ଆର୍ ସେନେ କେନ୍ଦ୍ର ସରକାରଙ୍କର ଆଡ଼ୁ ପ୍ରଧାନମନ୍ତ୍ରୀ ଆବାସ ଯୋଜନାନେ ପକ୍କା ଘର ଦିଆଯାଇଛେ। ଆର୍ ବାକି ଯେନ୍ ବ୍ୟବସ୍ଥାମାନେ ହେଇଛେ, ରାଜ୍ୟ ସରକାର ଆମ ଗାଁ ଆମ ବିକାଶ ଆର୍ ST SC ବିଭାଗର ଅଧୀନରେ ଥିବାର କୁଟିଆ କନ୍ଧ ଡେଭଲପମେଣ୍ଟ ଅଥରିଟି, KKDL ଆଡ଼ୁ କରାଯାଇଛେ। ଶିକ୍ଷା, ସ୍ୱାସ୍ଥ୍ୟ, ଲାଇନ୍ ବାଗିର୍ ସବୁ ସେବା ଯେନ୍ତା ସେନ୍‌କେ ପହଞ୍ଚି ପାରବା, ତାର୍ ବ୍ୟବସ୍ଥା ବି ଚାଲିଛେ। ଯୋଜନାମାନେ ଠିକ୍ ହିସାବେ ଲାଗୁ କରାଯାଇ ପାରଲେ ତାର୍ କେନ୍ତା ଲାଭ ଲୋକମାନେ ପାଏସନ୍, ସେଥିର୍ ଗୁଟେ ମଡେଲ ହେଇପାରିଛେ କଳାହାଣ୍ଡିର ଲାଞ୍ଜିଗଡ଼ର ଇ ବିକାଶ ନଗର। ତଲେ ଏକା ରହେସୁଁ। ହଁ, ବିକାଶ ନଗର ନେ ଏକା ରହେସୁଁ। ଆଗେ ଉପର୍ ନେ ଥିଲୁ ଆଜ୍ଞା। ନାଇଁ, ଉପରେ ଖରାପ ଲାଗୁଥିଲା, ତଲେ ଆସଲା କେ ଭଲ୍ ଲାଗଲା। ଉପରେ ସେ ଘରେ ଏକା ରନ୍ଧା ବଢ଼ା କରୁଥିଲୁ। ସାମାନ ପତର ଦରକାର ହେଲେ ବୋଇ ବୋଇ ତ ନେବାର ପଡୁଥିଲା ନା ଆରୁ। ଏବେ ଅଛେ ସୁବିଧା, ଗାଡ଼ି ବି ଘର ପତେ ହଉଛେ। ଇନେ ଆଠ ଘର ଅଛୁ। ଆରୁ ଉପରେ ଚାର୍ ଘର ଅଛନ୍। ହଁ, ସେମାନେ ଧୀରେ ଧୀରେ ଆସବେ। ତ ଆପଣମାନେ ତ ଦେଖୁଥିଲେ ଯେନ୍ ହିସାବେ ଡଙ୍ଗର ଉପରେ ଏମାନେ ଘର କରିକିନା ରହୁଥିଲେ, ଯେନୁ କି କିଛି ବି ସୁବିଧା ନାଇଁ ମିଲି ପାରୁଥାଇ। ଏବେ ସରକାରଙ୍କର ଆଡ଼ୁ ଏମାନକେ ଜାଗା ମିଲିଛେ, ଘର ମିଲିଛେ, ତାର୍ ସଙ୍ଗେ ପାନିର୍ ସୁବିଧା, ସବୁ ସୁବିଧା କରାହେଇଛେ ବୋଲିକିନା ଏମାନେ ବେଶ ଆରାମସେ ଏମାନେ ରହିପାରୁଛନ୍। ଜୁହାର।